ଦେଖୁଛ ପିଲେ, ଦୂରନୁ ବି କେନ୍ତା ଆଟ୍ରାକ୍ସନ୍ ଚାଲିଛେ। ତ ଇଟା ସାଇନ୍ସ ଏ କି ମ୍ୟାଜିକ୍ ଏ? ଫିଜିକ୍ସ ନେ ଚାର୍ଜ ବାଇ ଇଣ୍ଡକ୍ସନ୍ ବେଲେ କାଣା? ତ ଦେଖ, ଇନେ ହେଲା କାଣା ପିଲେ, ଭାବିନିଅ ଆମର ପାଖେ ଗୁଟେ ପଜିଟିଭଲି ଚାର୍ଜ ରଡ୍ ଅଛେ ଆଉ ଗୁଟେ ନ୍ୟୁଟ୍ରାଲ ମେଟାଲ ସ୍ପିୟର ଅଛେ। ଆଚ୍ଛା, ନ୍ୟୁଟ୍ରାଲ ମେଟାଲ ସ୍ପିୟର ବେଲେ ମୁଇଁ ତମକେ ଆଗରୁ କହିଛେଁ, ଯେନ୍ ବଡି ନେ ପଜିଟିଭ ଚାର୍ଜ ଆଉ ନେଗେଟିଭ ଚାର୍ଜ ଇକ୍ୱାଲ ଥିସି। ତ ଏବେ ଦୁଇଟା ବଡିକେ ଯେତେବେଲେ ପାଖକେ ଆଣମୁ, ବଟ୍ ଟଚ୍ ନାଇଁ କରୁ, କାଣା ହେବା? ଆଗରୁ ତମେ ପଢିଛ କି ସେମ୍ ଚାର୍ଜ ମାନେ ରିପେଲ କରସନ୍ ଆଉ ଅପୋଜିଟ୍ ଚାର୍ଜ ମାନେ ଆଟ୍ରାକ୍ଟ କରସନ୍। ତ ପଜିଟିଭ ଚାର୍ଜ ରଡ୍ କେ ଯେତେବେଲେ ପାଖକେ ଆଣମୁ, କେନ୍ ଚାର୍ଜ କେ ଆଟ୍ରାକ୍ଟ କରବା? ନେଗେଟିଭ ଚାର୍ଜ କେ, ଆଉ ପଜିଟିଭ ଚାର୍ଜ କେ ରିପେଲ କରବା। ବଟ୍ ଯେନ୍ତା ଦୁଇଟାକେ ଅଲଗା କରିଦେମୁ ଆମେ, ଫେର୍ ମେଟାଲ ସ୍ପିୟର ନ୍ୟୁଟ୍ରାଲ ହେଇଯିବା। ଏବେ କାଣା କରମୁ? ଆଉ ଗୁଟେ ଆମେ ନ୍ୟୁଟ୍ରାଲ ମେଟାଲ ସ୍ପିୟର ନେମୁ, ଆଉ ଦୁଇଟା ମେଟାଲ ସ୍ପିୟର କେ ଯେତେବେଲେ କଣ୍ଟାକ୍ଟ ନେ ରଖମୁ, ପାଖେ ରଖମୁ, ଆଉ ଫେର୍ ସେ ପଜିଟିଭ ଚାର୍ଜ ରଡ୍ କେ ପାଖକେ ଆନମୁ ବେଲେ କାଣା ହେବା? ଦୁଇଟା ମେଟାଲ ସ୍ପିୟର ର ନେଗେଟିଭ ଚାର୍ଜ ମାନେ ଗୋଟେ ସାଇଡ୍ ହେଇଯିବେ ଆଉ ପଜିଟିଭ ଚାର୍ଜ ମାନେ ଗୋଟେ ସାଇଡ୍ ହେଇଯିବେ। ତ ଏବେ ଆମେ ଚାର୍ଜ ରଡ୍ କେ ଅଲଗା କରବାର ଆଗରୁ ଦୁଇଟା ମେଟାଲ ସ୍ପିୟର କେ ଯେତେବେଲେ ଅଲଗା କରମୁ, ଗୋଟେ ମେଟାଲ ସ୍ପିୟର ନେ ପଜିଟିଭ ଚାର୍ଜ ଅଧିକା ହେଇଯିବା ଆଉ ଗୋଟେ ମେଟାଲ ସ୍ପିୟର ନେ ନେଗେଟିଭ ଚାର୍ଜ ଅଧିକା ହେଇଯିବା। ତ ଇନୁ ଆମେ ଜାନନୁ, ଦୁଇଟା ବଡି କେ ଟଚ୍ ନାଇଁ କରାଲେ ବି ଆମେ ଗୋଟେ ବଡି କେ ଚାର୍ଜ କରି ପାରମୁ। ବୁଝିପାରଲ ପିଲେ? ଆଉ ଇଟାକେ କହସନ୍ ଚାର୍ଜ ବାଇ ଇଣ୍ଡକ୍ସନ୍। ଆଉ ଇତାର କେତେଟା ଏକ୍ଜାମ୍ପଲ୍ ଅଛେ, ଯେନ୍ତା କି ବେଲୁନ୍ କେ ହେୟାର୍ ନେ ରବ୍ କରବ ଆଉ କାଥି ନେ ଯେତେବେଲେ ଚିପକାବ, ଚିପକି ଯାଏସି। ଆଉ ଗୁଟେ ଏକ୍ଜାମ୍ପଲ୍, ଯେନ୍ତା କି ଆମେ ପେନ୍ କେ ହେୟାର୍ ନେ ରବ୍ କରସୁଁ ଆଉ ଛୋଟ ଛୋଟ ପେପର ପିସ୍ ମାନକର ପାଖକେ ନେସୁଁ, ସେଟା ଆଟ୍ରାକ୍ଟ ହେଇଯାଏସି। ଆଉ ଜେରକ୍ସ ମସିନ୍ ମାନେ, ଯେନ୍ଟା କି ତମେ ପ୍ରିଣ୍ଟ କରସ, ଆଉ ବର୍ଷା ହେଲେ ଯେନ୍ତା ବିଜଲି ମାରସି। ତ କେନ୍ତା ଲାଗଲା? ମଜା ଲାଗଲା ବେଲେ ଫଲୋ କରିଦେବ।